ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମୋର ଇ କନେର ପ୍ଲାଣ୍ଟଟା କେତେ ଡେଙ୍ଗା ହେଇଗଲାନ ଦେଖୁନ୍, ଆଉ ଏତେ ଛୋଟେ ଗମଲାରେ ଅଛି। ଏହେଦେ ଯଦି ତାର ରିପୋଟ ଠିକ୍ ସେ ନାଇଁ ହେଲା ବଏଲେ ଏଥିରେ ଆଉ ନେକ୍ସଟ ସିଜନରେ ଫୁଲ ନାଇଁ ଆସିପାରେ। ଫେବୃଆରୀରୁ ଏଥିରୁ ପୁରା ବହୁତ ଫୁଲ ଆଇସି। ଏଟା ଖରା ଦିନିଆ ଫୁଲ ଗଛ ଯେହେତୁ, ଏହେଦେ ତାର ଡରମେନ୍ସି ପିରିୟଡରେ ଅଛି, ହେଥିଲାଗି ପୁରା କେନ୍ତା ନିସ୍ତେଜ ଲେଖେ ଗଛଟା ଦିଶି ଯାଉଛେ। ତ ଏଟାକେ ମୁଇଁ କେନ୍ତା କରି ରିପୋଟ କରିମି ଗୁଟେ ବଡ ଗମଲାରେ, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେ। ଏଟା ଗୁଟେ ମାଟି ଗମଲାଟେ, ଆଉ ବେଶୀ ବଡ ଗମଲା ବି ନୁହେଁ, ସେ ଗୁଟେ 10 ଇଞ୍ଚର ଗମଲା ଏଟା। ଏଥିରେ ପୁରା ମାଟି ପୁରା ଭର୍ତ୍ତି ହେଇକରି କେତନି କେତେ ଚେର ପୁରା ବାଉଣ୍ଡ ହେଇଯାଇଛେ। ଏଟା ଯଦି ମୁଇଁ ଏନ୍ତା ହିସାବରେ ଛାଡି ଦେଇଥିତି ବଏଲେ ଫୁଲ ତ ନାଇଁ ବାହାରିଥିତା ଏଥିରେ, ଆଉ ଆଗକେ ମାଟି ଗମଲାଟା ଭାଙ୍ଗି ବି ଯାଇଥିତା। ଏହେଦେ ଯେହେତୁ ମୁଇଁ ଏଟା କାଢି ଦଉଛେ, ଗମଲାଟା ପୁରା ବହୁତ ଭଲସେ ବାହାରି ଆସଲାନ। ଇ ଗମଲାରେ ଫେର୍ ମୁଇଁ ଅଲଗା ଗଛ ବି ଲଗେଇ ପାରମି। ଶୀତ ଦିନିଆ ଫୁଲ ଗଛ ଲଗାବାର ଲାଗି ଆମକୁ ବି ଗମଲା ଯେହେତୁ ଦରକାର ପଡସି, ଯେନ୍ ଗମଲା ମାନେ ଏନ୍ତା ରୁଟ ବାଉଣ୍ଡ ହେଇଯାଇଛନ୍ ଆର୍ ସେମାନଙ୍କୁ ବଡ ଗମଲାରେ ଲଗାବାକେ ପଡସି ଯେନ୍ ଗଛ ମାନେ, ସେ ଗଛ ମାନଙ୍କର ପୁରୁଣା ଗମଲା ବି ଆମକୁ ୟୁଜରେ ଆସିଯାଇସି, ନୂଆ ପ୍ଲାଣ୍ଟ ଫେର୍ ସେଥିରେ ଆମେ ଲଗେଇ ପାରମା। ବଡ ଗମଲାରେ ଯେହେତୁ ମୁଇଁ ଏଟା ଲଗାମି, ଇ ଚେର ମାନେ ସବୁ ନାଇଁ କାଢିଥିଲେ ବି ହେଇଥିତା। ବାକି ଆମେ ଯଦି ଏଥିରୁ ଅଧା ଚେର କାଢିଦେମା ବଏଲେ ସେ ଗମଲାରେ ଫେର୍ ଚେର ଭର୍ତ୍ତି ହେବାକେ ଆହୁରି ବହୁତ ଟାଇମ ଲାଗିଯିବା, ନାଇଲେ ବର୍ଷେ ନାଇଁ ଯାଇଥିବା ନ ଫେର୍ ଘାଏ ରିପୋଟ କରବାକେ ପଡେ। ସେଥିର୍ ଲାଗି ଏକା ମୁଇଁ ଅଧା ଚେର କାଢି ଦଉଛେ, ବଏଲେ ସେ ଆର ଗମଲାରେ ବି ଚେର ଭର୍ତ୍ତି ହେବା ହଉନ ଟିକେ 2-3 ବର୍ଷ ବି ପଳେଇ ଯିବା। ଏଟା ଟିକେ ବହୁତ ବଡ ସିମେଣ୍ଟ ଗମଲାଟେ, ଯେନ୍ଥିରେ ମୁଇଁ ଏଇ ଗଛଟା ଲଗାମି। ଆଉ ଏଇ କନେର ପ୍ଲାଣ୍ଟଟା ଯେହେତୁ ବହୁତ ବଡ ହେସି, ଏଟା ଦେଶୀ ଭେରାଇଟିର, ହେଥିଲାଗି ବହୁତ ବଡ ହେସି। ଏଟା ମାଟିରେ ଲଗାଲେ ତ ବହୁତ ଝଙ୍କାଳିଆ ହେତା, ବାକି ମୋର ପାଖେ ମାଟି ନାଇଁ ନ, ଏନ୍ତା ଗମଲାରେ ହିଁ ଲଗାବାକେ ପଡୁଛେ ବୋଲିକରି ଗୁଟେ ବହୁତ ବଡ ଗମଲାରେ ଏଟା ଟିକେ ଦେଖୁନ୍ ପୁରା କେତେ ବଡ ଗମଲାଟେ। ତ ଏଥିରେ ଲଗେଇଦେମି ବଏଲେ ବହୁତ ବଢିଆ ଫୁଲ ବି ଆସବା, ଆଉ ଗଛ ପୁରା ଏଥିରେ ରହିଯିବା 2-3 ବର୍ଷ ତକ, ଆହୁରି ରିପୋଟ କରବାକେ ବି ନାଇଁ ପଡେ। ଗମଲାରେ ଭର୍ତ୍ତି କରବାର ଲାଗି ମୁଇଁ ଏଟା ମାଟି ସାଙ୍ଗେ କିଛି କମ୍ପୋଷ୍ଟ ବି ଦେଇ ଦେଇଛେ। ଏଟା ମୋର ପୁରୁଣା ମାଟି, ଆଉ ସେଥିରେ କିଛି କମ୍ପୋଷ୍ଟ ମୁଇଁ ମିକ୍ସ କରି ଦେଇଛେ। ଯେତେ ଭଲ କମ୍ପୋଷ୍ଟ ଆମେ ଦେମା ଗଛରେ ସେତେ ବଢିଆ ଫୁଲ ଆସି ପାରବା। ତ ପୁରୁଣା ମାଟି ଯେହେତୁ ଏଥିରେ ବହୁତ କୁଟା କାଟି ଲେଖେ ବି ଅଛେ, କିଛି ବି ପ୍ରୋବ୍ଲେମ ନାଇଁ ହୁଏ ଏନ୍ତା ଥିଲେ। ଏଟା ଫେର୍ ଧୀରେ ଧୀରେ ଡିକମ୍ପୋଷ୍ଟ ହେଇକରି ଆମର ଗଛକେ ଏନର୍ଜି ଦେବା। ଆଉ ଗଛ ଲଗାବାର ଆଗରୁ ମୁଇଁ କିଛି ଗାର୍ଡେନ ୱେଷ୍ଟ ବି ମୋର ଗମଲାରେ ଭର୍ତ୍ତି କରିଦେଇଛେ। ଗାର୍ଡେନ ୱେଷ୍ଟ ଆମେ ସବୁବେଳେ ଯଦି ଗମଲାରେ ଭର୍ତ୍ତି କର୍ମା ବଏଲେ ବହୁତ ଜଲ୍ଦି ଗମଲା ଭର୍ତ୍ତି ବି ହେଇଯାଏସି, ଆଉ ସେ ଗାର୍ଡେନ ୱେଷ୍ଟ ମାନେ ଡିକମ୍ପୋଷ୍ଟ ହେଇକରି ଆମର ଗଛ ମାନଙ୍କୁ ଏନର୍ଜି ବି ଦେଇ ପାରସି, ଯେନ୍ଥିର୍ ଲାଗି କି ଗଛକେ ବାର ବାର ଫର୍ଟିଲାଇଜର ଦେବାକେ ନାଇଁ ପଡେ। ଘାଏ ଭଲସେ ଫର୍ଟିଲାଇଜର ଦେଇକରି ଯଦି ଆମେ ଗଛ ଲଗେଇଦେଲା ବଏଲେ ଗୁଟେ ସିଜନର ପୁରା ଫୁଲ ଫୁଟବାର ତକ୍ ତାକେ କିଛି ବି ପ୍ରୋବ୍ଲେମ ନାଇଁ ହୁଏ। ଏଟା ଫେବୃଆରୀରୁ ଏଥିରେ ଫୁଲ ଆସବାରଟା ପୁରା ଷ୍ଟାର୍ଟ ହେଇଯିବା। ଗଛ ଲଗେଇ ସାରିଲା ପରେ ଆମେ ଫେର୍ ଏଥିରେ ପାଣି ଦେଇଦେମା। ଫାର୍ଷ୍ଟ ଟାଇମ ପୁରା ସଫିସିଏଣ୍ଟ ପାଣି ଦେମା, ଯେନ୍ତା ତାର ଡ୍ରେନେଜ ହୋଲ ବାଟୁ ପାଣି ବାହାରି ଆଏବା। ଆଉ ସେକେଣ୍ଡ ଟାଇମ ପାଣି ଦେଲା ବେଳେ ମାଟିକେ ଚେକ୍ କରି କରି ଦେମା। ଏଟା ଯେହେତୁ ଖରା ଦିନିଆ ଫୁଲ ଗଛ, ଇ ବେଶୀ ପାଣି ନାଇଁ ନିଏ, ବେଶୀ ପାଣି ଦେଲେ ଆମର ଗଛ ଖରାପ ହେବା। ଗଛ ଲଗାବାର 10 ଦିନ ପରେ ଏକା ଦେଖୁନ୍ ଏଥିରେ ପୁରା ନୂଆ ନୂଆ ପିକ ଆସବାରଟା ଷ୍ଟାର୍ଟ ହେଇଗଲାନ, ପଢୁ ଆସବାରଟା ପୁରା ଷ୍ଟାର୍ଟ ହେଇଗଲାନ। ସବୁ ଜାଗାରୁ ନିଏ ଆସେ, ବାକି ଗୁଟେ ଦୁଇଟା ଜାଗାରୁ ପୁରା ବାହାରବାରଟା ଷ୍ଟାର୍ଟ ହେଇଗଲାନ। ଯେହେତୁ ବହୁତ ବଢିଆ ସେ ଫର୍ଟିଲାଇଜର ପାଇଛେ, ସାଙ୍ଗେ ସାଙ୍ଗେ ହେଥିଲାଗି କଢୁ ହେବାରଟା ଷ୍ଟାର୍ଟ ହେଇଗଲାନ। ଏଟା ଜାନୁଆରୀ ମାସରୁ ସବୁ କଢୁ ହେଇଯିବା, ଆଉ ଫେବୃଆରୀରେ ପୁରା ଫୁଲ ଆସବାରଟା ଏଥିରେ ଷ୍ଟାର୍ଟ ହେଇଯିବା। କନେର ପ୍ଲାଣ୍ଟଟା ଶୀତ ଦିନକେ ଛାଡିଦେଲେ ପ୍ରାୟ ସବୁ ଦିନ ଏଥିରେ ଫୁଲ ଆଏସି। ଫେବୃଆରୀରୁ ସେପ୍ଟେମ୍ବର ତକ୍, ପୁରା ଅଗଷ୍ଟ ସେପ୍ଟେମ୍ବର ତକ୍ ଏଥିରେ ବହୁତ ବଢିଆ ଫୁଲ ଆଏସି। ତ ଏନ୍ତା ଫୁଲ ଗଛଟେ ଯଦି ଆମର ବଗିଚାରେ ଆମେ ଲଗାମା ବଏଲେ ବହୁତ ଟେ ଫୁଲ ସବୁବେଳେ ଦେଖବାକେ ବି ଯେନ୍ତା ଇ ଫୁଲଟା ଭଲ ଲାଗ୍ସି, ତ ବହୁତ ବଢିଆ ବାସ୍ନା ବି ଆଏସି। ତ ଆପଣ ମାନେ ବି ଏନ୍ତା ଫୁଲ ଗଛଟେ ନିଜର ବଗିଚାରେ ଲଗାଉନ୍ ଆଉ ବହୁତ ସୁନ୍ଦର ଫୁଲ ପାଉନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉ। ଜୟ ମା ସମଲେଇ।